ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ। ଆଉ କେନ୍ତା ଅଛନ୍, କମେଣ୍ଟ କରି କରି ବତାବେ। ଆଉ ଦେଖୁନ୍, ସକାଲୁ ସକାଲୁ ଚା ବନା ହଉଛେ, ଆଉ ଚା ବନଉଛନ୍ ମା। ଆଉ ଆମେ ଲାଲ୍ ଚା ହିଁ ପିଉଛୁ ସକାଲେ। ଆଉ ଦେଖୁନ୍, ସକାଲୁ ସକାଲୁ ମସ୍ତ ଲାଗୁଛେ। ଗରମ ଗରମ ଚା ପିଇବ ସକାଲୁ ଉଠିକରି ବେଲେ ଆହୁରି ଭଲ୍ ଲାଗ୍ସି। ଆଉ ମା ବନେଇ ଦଉଥିଲେ, ଆଉ ମୁଇଁ ଏଛେନ୍ ଗାଧି ଗୁଧା କରି ଆସ୍ଲି। ଆର୍ ଚା ଦେବା ଲାଗି ତ ମତେ ଡାକ୍ଲେ ବେଲେ ମୁଇଁ ଆସିଥିଲି ଏନେ। ଆଉ ଚା ଦେବେ ଏଛେନ୍ ମା। ଚା ଦେଖୁନ୍ ଦଉଛନ୍, ଆମକୁ ଦୁଇ ଜଣକୁ ଦେବେ। ଆଉ ସେମାନଙ୍କୁ ପିଅ କହିଲେ ନାଇଁ କହୁଛନ୍। ଆଉ ଜାଣା ବି ସେମାନେ ଗାଧଲେ ହିଁ ପିଇସନ୍ କି ଖାଏସନ୍। ଆଉ ମତେ ବି ବିନା ଗଧାରେ ଖାଇଲେ କି ପିଇଲେ ଭଲ୍ ନାଇଁ ଲାଗେ। ଆଉ ମୁଇଁ ତ ସକାଲୁ ଗାଧସିଁ, ଆଉ ଉଠଲା ଦାପନି। ଆଉ ମା ଟିକେ ଲେଟ୍ ବେଲେ 9 ବଜେ ଆଡ଼େ ଏନ୍ତା ଗାଧସନ୍, 9-10 ବଜେ ଆଡ଼େ। ପାଣି ବି ଆସ୍ବାର୍ ଥିସି ନା, ପାଣି ଆସ୍ଲା ପରେ ଗାଧସନ୍ ସେମାନେ। ଦେଖୁନ୍, ମା ଚା ଆଣିଦେମି କହୁଥିଲେ, ନାଇଁ କହିଲେ। ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ଚନ୍ଦ୍ରିକା, ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛନ୍ ଆପଣମାନେ, କମେଣ୍ଟ କରି କରି ବତାବେ। ଆଉ ସକାଲୁ ସକାଲୁ, ସକାଲୁ ତ ନୁହେଁ, ହେଲାନ କେତେ, 10:30 ହେଲାନ ଏଛେନ୍। ଆଉ ଏମାନେ ଗଲେନ ଡ୍ୟୁଟି ଖାଇ ଖୁଆ କରି। ଆଉ ସକାଲୁ ଭିଡ଼ିଓଟା ଷ୍ଟାର୍ଟ ନାଇଁ କରି ବେଲେ ଏଛେନ୍ କରିଦେସି ଭାବଲି। ଆଉ ଦେଖୁନ୍, ଆଜି ମୁଇଁ ମୁଡ୍ ଧୋଇଛେଁ। ଆଉ ବେଶ୍ ନାଇଟି ପିନ୍ଧିଛେଁ। ଆଉ ବର୍ଷା ନା ହଉଛେ ବେଲେ କପଡ଼ା ଲତା ଶୁଖବା ନାଇଁ, ଧୋଇବା ବି ନାଇଁ ଭଲସେ, ଭଲ୍ ନାଇଁ ଲାଗ୍ବା। ଏ ବର୍ଷା ହଉଛେ ଯେ। ବର୍ଷା କେବେ ଛାଡ଼ବା ଭାବୁଛେଁ, ରବିବାର ଦିନ ଛାଡ଼ବା, ଲଘୁଚାପ ଅଛେ କହୁଛନ୍। କେବେ ଛାଡୁଛେ ଦେଖୁଁ। ମୋର୍ ବାଲ୍ ଟିକେ ମୁଇଁ ଶୁଖାସି, ବାଲ୍ ତ ଶୁଖେ ନାଇଁ ଜଲ୍ଦି, ହେଥିଲାଗି ବାଲ୍ ବାନ୍ଧି ଦେଇଥିଲି କପଡ଼ାରେ, ଆଉ ଫିର୍ ଏବେ ଖୋଲିକରି ଏନ୍ତା ଝିଞ୍ଜିରି ଦେଇଛେଁ ଦେଖୁନ୍। ଆଉ ବାହାରକେ ଟିକେ ଯାଇସିଁ, ଏବେ ଟିକେ କମିଛେ ବର୍ଷା, ବାହାରର ଭିଉ ଟିକେ ଆପଣମାନଙ୍କୁ ମୁଇଁ ଦେଖଉଛେ। ଦେଖୁନ୍, ମା ତୁନ୍ କାଟୁଛେ ଶାଗ୍, ଲାଉ ଆର୍ ଆଲୁ। ନା ମା? ନା, ଖାଲି ଲାଉ ହେଲେ ଭଲ୍ ନାଇଁ ଲାଗେ। ହଁ। ମାଟି ଆଲୁ ଉଲା ନାଇଁ ଲଗାଲୁ। ଦାଦାର କଥା ଦେ। ଆମର୍ ଫୁଲ ଗଛ, ଆମର୍ ବାରି ଆଡ଼େ ଟିକେ ଯାଉଁ, ହେଁ। ଆମ ଗଛ୍ ମାନେ ଟିକେ ଦେଖୁନ୍। ଗାଡ଼ି ମଟର ମାନେ, ଇ ଗଛେ ଫୁଲ୍ ଫୁଟୁଛେ ନା? ଯେ ସେନେ ଫୁଟ୍ବା ଦେଖୁନ୍, କନ୍ୟାରୀ ଫୁଲ୍ ଗଛ୍, ଫୁଲ୍ ଗଛେ ଫୁଲ୍ ତ କହେସନ୍। ଆଉ ଇଆଡ଼େ ମାଖନ୍ ଗଛ୍ ମାନେ ଅଛେ। ଆଉ ମା ସାରୁ ଜଗେଇଛନ୍, ସେଟା ମୁଇଁ ଆପଣମାନଙ୍କୁ ଦେଖଉଛେ। ଇନେ ନା ମାଡ଼ି ଦେଲେ ପୁରା ଗୁଡ୍ ଭିତରକେ ପଲେଇ ଯାଉଛି। ପୁରା ବର୍ଷା ହେଇଛେ ନା, ହେଥିର୍ ଲାଗି। ଦେଖୁନ୍, ସାରୁ ଗଛ୍ କେନ୍ତା ହେଲାନ। ଏଟା ସାରୁ ଗଛ୍ ମାନେ ହେଇଛେ, ଦେଖୁନ୍। ଇଆଡ଼େ ବି ଅଛେ। ଦେଖୁନ୍, ହେଲାନ, ବହୁତ୍ ଗଛ୍ ହେଇଛେ। ଆଉ ଇଆଡ଼େ ଅଛି। ଏଇଟା ଗୋଟେ କାଁ ଗଛ୍, ଜହ୍ନି ଗଛ୍ କି ଲାଉ ଗଛ୍ ବୋଧେ। ଆଉ ଏଇଟା କରଲା, ମାଖନ୍ ମାନେ ଅଛେ ଇନ। ଏଇଟା ହଳଦୀ ଗଛ୍ ଅଛି, ଏଇଟା ଅଛି। ତ ଦେଖୁନ୍, ଆମର ବାରି ଚାରିଆଡ଼େ। କାଇଁ ଯାଉଛ? କାଇଁ ଯାଉଛ ଗୋ? ହଁ, ହେ, ଆସନ୍ତୁ, ଆସବ, ଇଆଡ଼ୁ ଆସ। ଆଉ ଦେଖୁନ୍, ଇଆଡ଼େ ମା ରାନ୍ଧୁଛନ୍, ଗାଧେଇ ଗୁଧା ସାରଲେ ଆଉ ଭାତ ଆଉ ଦାଲ୍ ବସେଇ ଦେଇଛନ୍, ଆଉ ଏମାନେ ଆନି ଦେଇଛନ୍ ଝୁରି ମାଛ୍, ଝୁରି ମାଛ୍ ରାନ୍ଧବେ, ଆଉ ସେଟା ଟିକେ ମୁଇଁ ଭିଡ଼ିଓ କରି ଦେଇଛେଁ। ହ୍ୟାଲୋ। ଦେଖୁନ୍, ମା ଝୁରି ମାଛ୍ ରାନ୍ଧିଛନ୍ ଆଉ ବହୁତ ଟେଷ୍ଟି ଲାଗୁଛେ। ଆଉ ଦୁଇପହରେ ବି ଆମେ ଖାଇଲୁ, ଆଉ ଏଛେନ୍ ବି ଖାଉଛୁ ରାତି। ଆଉ ଆମେ 12ଟା ନେ ବାଜେ ଖାଉଛୁଁ ନା ହୋ। କେତେ ଦିନ ହେଲା ଏନ୍ତା ଖାଉଛୁଁ ମା ସାଙ୍ଗେ ବେଲେ ଭଲ୍ ଲାଗୁଛେ, ଭିତରେ ଟିକେ ନାଇଁ ଖାଏ। ଆଉ ଦେଖୁନ୍, ବର୍ଷା ହେବାକୁ ମା ଇନ ତାଙ୍କର୍ ଶାଢ଼ୀକେ ଶୁଖେଇଛନ୍। ଶୁଖବା ନାଇଁ ନା କପଡ଼ା ମାନେ ବେଲେ କେନ୍ତା କରବ? ଇନ ଫ୍ୟାନ୍ ଚାଲୁଛେ, ହେଥିର୍ଲାଗି ଇନ ଶୁଖେଇ ଦେଇଛନ୍। ଆଉ ଆମେ ଖାଉଛୁଁ, ମା ବି ଭାତ ରାନ୍ଧୁଛନ୍, ସେମାନେ ବି ଖାଇବେ। ଆଉ ମୁଇଁ ଆଜି ଖୁରି ନେ ଭାତ ଖାଉଛେଁ, ଦେଖୁନ୍। ଭଲ୍ ଲାଗ୍ସି ଦିନେ ଦିନେ ଖାଉ। ରାତି ବାଲ୍ କୁଣ୍ଡଉଛ। ତେଲ୍ ଲଗା ନାଇଁ। ମୁଡ୍ ଧୋଇଥିଲେ ନା। ମୁଁ ତେଲ୍ ଲଗାଲି ମା। ତ ଭିଡିଓ କେନ୍ତା ଲାଗଲା, ଜରୁର ବତାବେ। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। କିଛି ହେନ୍ତା ନାଇଁ ନା ଆମର ଭିଡିଓ ନେ। ଆଉ ରେସିପି ଫେସିପି କିଛି ନାଇଁ ଆସେ କେତେ ନା। ତ ମୁଡ୍ ଧୋଇଥିଲି ନା, ତେଲ୍ ଭିଡିଓ ଏତ୍କି ଥିଲା, ଦେଖା ହେମା ନେକ୍ସଟ ଭିଡିଓରେ, ଫ୍ରେଶ ଭିଡିଓରେ। ଗୋଟେ ନୂଆ ଭିଡିଓରେ। ଆଉ ସକାଲେ ଆମେ ଜଲ୍ଦି ଆଜି ଟିକେ ଶୋଇମା, ସକାଲେ ଆମକେ ହସ୍ପିଟାଲ ଯିବାର ଅଛି ନା। ଆମେ ହସ୍ପିଟାଲ ଯିମୁ, ଆଉ ଆସିଲେ ଏମାନେ ଡ୍ୟୁଟି ଫେର୍ ଯିବେ। କେତେ ଟେନସନ୍ ନା। ତ ଆଜିର୍ ଲାଗି ଏତ୍କି, ବାଏ ବାଏ। ଦେଖା ହେମା ନେକ୍ସଟ ଭିଡିଓରେ। ଲାଷ୍ଟ ତକ୍ ଦେଖୁନ୍। Bye bye, good night. Good night.